ଆମେ ଇଟା ବୁଲି ବାହାରିଛୁଁ, ଆଉ କେନ୍କେ ଯାଉଛୁଁ ଯେ ଦେଖବେ। ଦେଖ ବୁଇ, ଏ ଦେଖ, ଏ ଦେଖ, ଆମର୍ ବୁଇ ଟିକେ ଝୁମରି ପଡଲାନ। ଦେଖ। ଆଉ କେନ୍କେ ଯାଉଛୁଁ ଯେ ଦେଖବେ, ଚାଲୁନ୍ ଆମର୍ ସାଙ୍ଗେ ବି। ଏଇଟା ଦେଖୁନ୍, ଏଇଟା ଆମେ ସମ୍ବଲପୁର ତକ୍ ହେଇଗଲୁନ ବାହାରିକି। ଆଉ ଏଇଟା ସେ ମହାନଦୀ ଯେନ୍ ଆମର୍। ଦେଖୁନ୍ କେନ୍ତା ଅଛି ଯେ, ଏଇଟା ବର୍ଷା ମାସ ତ ସରିଗଲାନ, ଏଇଟା ଦଶରା ମାସ ଚାଲଲାନ, ଫିର୍ ବି ପାନି ଅଛି ଇନ। ଆଉ ଖରା ମାସ ହେଲେ ଶୁଖି ଯାଇଥିସି, କିନ୍ତୁ ଏଛିନି ପାନି ଅଛି। ଆଉ ଆମେ କେନ୍କେ ଯାଉଛୁଁ ଯେ ଏଇଟା ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଜାନି ପାରବେ। ଦେଖୁନ୍, ଆମେ ଏଇଟା ପହଞ୍ଚି ଗଲୁନ। ଆଉ କେନ୍ ଜାଗାଟେ ଯେ ଏଇଟା ଗେସ୍ କରୁନ୍। ଆପଣମାନେ ଜାନି ସାରିଥିବେ ନ ଦେଖିକରି ଏଇଟା କାଁଲୁ। ଏଇଟା ହଉଛେ ଘଣ୍ଟେଶ୍ୱରୀ। ଆଉ ଆମେ ଘଣ୍ଟେଶ୍ୱରୀ ଯାଇଥିଲୁ ଏଇଟା ସୋମବାର ଦିନ। ଆଉ ଭିଡ଼ିଓ ଟିକେ ଲେଟ୍ରେ ପୋଷ୍ଟ ହଉଛେ। କାଁ ହେଲୁ ବୁଇ, କାନ୍ଦୁଛୁ? ଆଉ ଏଇଟା ଦେଖୁନ୍ କେନ୍ତା ଦିଶୁଛେ ଯେ, ବହୁତ ସୁନ୍ଦର ଜାଗା ଏ। ଯେନ୍ମାନେ ଆସିଛନ୍ ଆମର୍ ଇ ଏରିଆର ସମସ୍ତେ ଯାଇଥିବେ ନ। ଆମେ ଏଇଟା ବହୁତ ଦିନ ନୁ ଆସିଛୁ, ବହୁତ ଦିନ ବାଦ, ମାନେ ବହୁତ ଦିନୁ ବାହାରିଥିଲୁ, ବାହାରୁଛୁ ଏନକେ ଆସବାର୍ ଲାଗି, କିନ୍ତୁ ଆସି ନାଇଁ ପାରୁଥାଇ। ମାନେ ନାଇଁ କହେସନ୍ କେ, ଧର୍, ଧର୍, ଧର୍। ମାନେ ଭଗବାନଙ୍କର ଡକରା ହେଲେ ଯାଇକରି ଯାଏସନ୍ ବୋଲିକରି, ଯାଇ ହେସି ଦର୍ଶନ ଲାଗି ବୋଲିକରି। ହେଲେ ଏଇଟା ଦେଖୁନ୍, ଆମେ ଏଟା ମନ୍ଦିରକେ ପହଞ୍ଚି ଆସ୍ଲୁନ, କିନ୍ତୁ ମନ୍ଦିରରେ ମାନେ ଏନ୍ତା ଭିଡ଼ ହେଇ ନାଇଁ ଦଉଥାଇ, ମାନେ ଭିତରେ ତ ଫଟୋର ଏଲାଉ ନାଇଁ, ବାହାରେ ବାହାରେ ଯେନ୍ ହେବ, ଆଉ ଭିତରେ ଖାଲି ବାହାରୁ ବାହାରୁ ଦର୍ଶନ କଲୁ। ବହୁତଟେ ଜାଗା ମାନେ ବନ୍ଦ ଥିଲା। ଆଉ ଇନୁ ବାହାରେ ବାହାରେ ଫଟୋ ଦୁଇ ତିନିଟା ବି ହେଲୁ। ଆଉ ଦେଖେଇ ଦଉଛେଁ କେତେଟା ଜାଗା। ଆଉ ଇଟା ମାନେ ଆଉ ଗୁଟେ କଥା, ମତେ ଯେନ୍ତା ସପୋର୍ଟ କରୁଛନ୍, ହେନ୍ତା ମୋର୍ ମାମୁର କମେଡି ଚ୍ୟାନେଲ୍ଟେ ବି ଅଛେ, ଝୋଲଜାଲ ପ୍ରଡକ୍ସନ୍ ବୋଲି, ତାଙ୍କୁ ବି ଏନ୍ତା ସପୋର୍ଟ କରୁନ୍। ତାଙ୍କର୍ ଭିଡ଼ିଓ ମାନେ ବି ଏନ୍ତା ଦେଖୁନ୍। ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ବି କରୁନ୍। ଆଉ ତାର୍ ସାଙ୍ଗେ ମୋର୍ଟା ବି କରବେ ଆଉ ମୋର୍ ମାମୁର୍ ଚ୍ୟାନେଲ୍ର ବି କରବେ। ଆଉ ଦେଖୁନ୍, ଇଟା ମନ୍ଦିର୍ ଏ, ଟିକେ ବାଗି ଫିର୍ ବି ଆନି ଆସିଛେଁ। ଆଉ ଦେଖୁନ୍, ମନ୍ଦିର ସାମ୍ନାରେ ପାଖେ ପାଖେ ବହୁତ ଦୁକାନ ଏନ୍ତା ବସେଇଥିସି। ଆଉ ଆମେ ଗଲୁ ବେଲେ ନା ବହୁତ ଖରା ହେଇଥିଲା ନ। ଦେଖୁନ୍, ବାହାରେ ବାହାରେ ଇଟା, ଆଉ ମାନେ ବାହାର ଆଗକେ ବି ବହୁତ ଜାଗା ଅଛେ, କିନ୍ତୁ କାମ୍ ଚାଲିଛେ ଯେ ବନ୍ଦ କରିଦେଇଛନ୍, ଗେଟ୍ ପକେଇ ଦେଇଛନ୍। ଆଉ ଆପଣମାନେ ଦେଖିପାରୁଥିବେ ବି, ଏଦେ ଗେଟ୍ ପଡ଼ିଛେ। ଆଉ ଏଟା କାମ୍ ସରଲେ ଖୋଲା କରବେ। ଆଉ ମାନେ ବହୁତ ଦିନ ମାନେ ଦେଖୁଛନ୍ ତ, ଲକଡାଉନ୍ ଲାଗି କାହିଁ ଯାଇ ଆସି ନାଇଁ ହଉଥାଇ। ଏଇଟା ଖୁଲ୍ଲା କି ମାନେ ସବୁଆଡ଼େ ବୁଲି ବୁଲା କରି ମାନେ ମାଇଣ୍ଡ ଫ୍ରେଶ୍। ଏ କତ, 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 କତ। ଆଉ ଇଟା ଦେଖୁନ୍, ଇ ରାସ୍ତା ଦେଇକରି ନା, ମାନେ ଛୋଟେ ରାସ୍ତା, ଏ ରାସ୍ତା ଦେଇକରି ମନ୍ଦିରକେ ଯାଏସନ୍ ଆଉ ଆଏସନ୍। ଆଉ ଇଟା ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ଯେ, ମାନେ ବର୍ଷା ଦିନେ ନା ଇ ଦୁହି ସାଇଡ୍ରେ ପାଣି ଥିସି। ଆଉ ଏଛିନି ଇଟା ଗୁଟେ ସାଇଡ୍ରେ ଅଛେ, ଇଟା ତ ଦଶରା ମାସ ହେଲାନ, ପାନି ମାନେ ବର୍ଷା ବି ହେତ୍କି ନାଇଁ ହେବାର୍। ଏଟା ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ ଯେ ଜାଗାଟା। ଆଉ ଆମେ ଗଲା ବେଲେ ନା ଭିଡ଼ିଓଟା ବନେଇଥିତି ଇଟା ରାସ୍ତାର, କିନ୍ତୁ କମ୍ ମାନେ, ଖରା ବି ବହୁତ ହଉଥିଲା ତ ମୁଇଁ ନାଇଁ କଲି, ବାହାରଲା ବେଲେ ମନ୍ଦିରରୁ କର୍ମି ବୋଇଲି। ଆଉ ଏଟା ଦେଖୁନ୍, ଆମେ ଦର୍ଶନ କରି କରି ମା'ଙ୍କର ଏଟା ଫେରୁଛୁ। ଆଉ ଏଟା ବାହାରେ ବି କେତେଟା ଫଟୋ ହେଲୁ। ଆଉ ଦେଖୁନ୍ ଇଟା କେନ୍ତା ଦିଶୁଛେ ଯେ। ଆଉ କାଣା କହେମି, ଆମେ ଘରକେ ଯାଉଛୁଁ, ଏତ୍କିରେ ରହେଲି, ନେକ୍ସଟ ଦେଖା, ବାଏ।